ନମସ୍କାର, ବିଜୟ କୁମାର ମେହେର ହୋଲସେଲ ଦୁକାନକେ ଆପଣମାନଙ୍କୁ ସ୍ୱାଗତ। ତ ଆଜି ଆମର ନିକେ ବହୁତ ଲୋକ ଡିମାଣ୍ଡ ଥିଲା କି ମିଲନ ଉପରେ କିଛି ସପ୍ତା ଉପରେ, ଯେନ୍ଟା କି ଟିକେ କଷ୍ଟଲି ଥିବା, ହେନ୍ତା ଉପରେ ଶାଢ଼ୀ କିଛି ଦେଖୁନ୍ ବୋଲିକିନା। ତ ହେନ୍ତା ଉପରେ ହିଁ ଆଜି ଆମେ କିଛି ନୂଆ ଡିଜାଇନ ମାନେ ଆସିଯାଇଛେ ଆମର ଦୁକାନ କେ, ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ, ସେନ୍ତା ଡିଜାଇନ ମାନେ ହିଁ ଦେଖମା। ତ ଆସୁନ୍ ଦେଖୁନ୍, ଆଜି ପହଲେ ବହୁତ ସୁନ୍ଦର କଲରଟେ, ବହୁତ ବଢିଆ କାମଟେ, ଯେନ୍ଟା କି ବହୁତ ସୁନ୍ଦର କାମ ହେଇଛେ, ବହୁତ ବଢିଆ କାମ ହେଇଛେ, ୟୁନିକ୍ ପ୍ୟାଟର୍ନ ସାଙ୍ଗେ ଅଛେ, ବହୁତ ହି ବଢିଆ ଲାଗବା ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଡିଜାଇନଟା। ବହୁତ ବ୍ଲାଉଜ ପିସ୍ ସାଙ୍ଗେ ଅଛେ, ସପ୍ତା ବି କାମ ଆସବା, ତାର ଡିଜାଇନ ବି ବେଷ୍ଟ ରହବା, ଆଉ ତାର କଲର ବି ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ଦେଖୁନ୍ କେନ୍ତା କାମ ହେଇଛେ ଡିଜାଇନଟା, ବହୁତ ସୁନ୍ଦର ଲାଗବା ଶାଢ଼ୀଟା ପିନ୍ଧଲା ପରେ, ପୁରା ୟୁନିକ୍ ପ୍ୟାଟର୍ନ ଟେ ଶାଢ଼ୀଟା। ଧଡ଼ି ବି ତାର ବାନ୍ଧ ଧଡ଼ି ସାଙ୍ଗେ ବ୍ଲାଉଜ ପିସ୍ ସାଙ୍ଗେ ଅଛେ, ସପ୍ତାରେ ବି ଏଟା ବ୍ଲାଉଜ ପିସ୍ ଟା ଦେଇଛେ, ବହୁତ ସୁନ୍ଦର ଲାଗବା ଶାଢ଼ୀଟା, ବହୁତ ବଢିଆ ଲାଗବା। ଦେଖୁନ୍ ବହୁତ ବଢିଆ ୟୁନିକ୍ ପ୍ୟାଟର୍ନ ଟେ, ଏଟା ବ୍ଲାଉଜ ପିସ୍ ରହବା, ଆଉ ଏଟା ଟୋଟାଲ ଅଲ୍ ବଡିଟା ରହବା। ଦେଖୁନ୍ ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା। ସିଂହ, ଏନିମଲ୍ସ ମାନଙ୍କର ସବୁ ସିମ୍ବଲ ମାନେ ରହବା, ବହୁତ ସୁନ୍ଦର, ବହୁତ ହି ବଢିଆ କାମ ସାଙ୍ଗେ ଆସବା ଡିଜାଇନଟା। ଦେଖୁନ୍ ତାର ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ଦେଇଛେ, ବହୁତ ହି ବଢିଆ ଲାଗବା। ତ ଏଥି ଟିକେ ହେଭି କଷ୍ଟଲି ଶାଢ଼ୀ ମାନଙ୍କର ସବୁ ଶାଢ଼ୀ ତ ରେଟ୍ ଟା ମେନସନ କରି ନାଇଁ ହୁଏ। ତ ଆପଣ ମାନଙ୍କୁ ଯଦି ଶାଢ଼ୀର ରେଟ୍ ଜାନବା ଅଛି, ଆମକୁ ହ୍ୱାଟ୍ସଆପ କରୁନ୍, ଆପଣଙ୍କୁ ପ୍ରାଇସ୍ ଟା ମେନସନ କରମା। ତାରପରେ ଆଉ ଗୋଟେ ଦେଖମା, ବହୁତ ସୁନ୍ଦର ୟେଲୋ କଲର ଉପରେ ଅଛେ, ଏ ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍ କେନ୍ତା କାମ ହେଇଛେ, ଦେଖୁନ୍ ବହୁତ ହି ବାରିକି କାମ ସାଙ୍ଗେ ହେଇଛେ ଡିଜାଇନଟା। ଆପଣ ଦେଖିଲେ ଜାନି ପାରୁଥିବେ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଏ ଶାଢ଼ୀଟା। ତାର ଆଞ୍ଚଲ ବି ବହୁତ ବଢିଆ କାମ ଆସିଥିବା। ଦେଖୁନ୍ କେତେ କାରୁକାର୍ଯ୍ୟରେ କାମଟା ବନିଛେ, କେତେ ସୁନ୍ଦର ବାନ୍ଧରେ କାମଟା ହେଇଛେ। ଦେଖୁନ୍ ବହୁତ ବଢିଆ ଲାଗବା ଶାଢ଼ୀଟା ପିନ୍ଧଲା ପରେ, ପୁରା ୟୁନିକ୍ ପ୍ୟାଟର୍ନ ଟେ, ବହୁତ ସୁନ୍ଦର, ବହୁତ ବଢିଆ କାମ ରହବା ଡିଜାଇନଟା, ପୁରା ନୂଆ ପ୍ୟାଟର୍ନ ସାଙ୍ଗେ ଆଇଛେ ଶାଢ଼ୀଟା। ଦେଖୁନ୍ ବହୁତ ହି ବଢିଆ ରହବା କଲରଟା, ଡିଜାଇନଟା। ହେଲା, ପୁରା ୟୁନିକ୍ ପ୍ୟାଟର୍ନ ରହବା, ୟୁନିକ୍ ଡିଜାଇନ ରହବା। ତାର କାମ ବି ଯେନ୍ତା ରହବା, ତାର ଧଡ଼ି ବି ବହୁତ ସୁନ୍ଦର ଧଡ଼ିଟେ ଦେଇଛେ। ଦେଖୁନ୍ ବାନ୍ଧ ଧଡ଼ି ସାଙ୍ଗେ କାମଟା ଦେଇଛେ, ବହୁତ ହି ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା ପିନ୍ଧଲା ପରେ, ବହୁତ ହି ଗର୍ଜିୟସ୍ ଫିଲ୍ ହେବା, ଯେନ୍ଟା କି ବହୁତ ସୁନ୍ଦର ଲାଗବା ଆପଣଙ୍କୁ ଶାଢ଼ୀଟା ପିନ୍ଧଲା ପରେ। ଦେଖୁନ୍ କେତେ କାମ ହେଇଛେ ଯେ, ଆପଣ କାମ ଦେଖିଲେ ଜାନି ପାରୁଥିବେ କେତେ ସୁନ୍ଦର କାମ ହେଇଛେ ଯେ, ବହୁତ ସୁନ୍ଦର କାମ ସାଙ୍ଗେ ଶାଢ଼ୀଟା ଆପଣଙ୍କୁ ମିଳିଯାଉଛେ। ତାର ଆଞ୍ଚଲ ବି ଦେଖୁନ୍, ଗୁଟା ଆଞ୍ଚଲ କେତେ ସୁନ୍ଦର କାମ ହେଇଛେ ଯେ। ଯଦି ଆପଣଙ୍କୁ ଯେ ଶାଢ଼ୀଟା ପସନ୍ଦ ଅଛେ, ତାହେଲେ ଆପଣ ଶାଢ଼ୀଟା ଅର୍ଡର କରିପାରିବେ ଆମର କଣ୍ଟାକ୍ଟ ନମ୍ବରରେ। ତାପରେ ଆଉ ଗୋଟେ ଦେଖମା, ବହୁତ ସୁନ୍ଦର କଲରଟେ, ବହୁତ ହି ବଢିଆ ଲାଗବା ଏଇଟା ବି। ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍ ଏଇଟା ବି ସପ୍ତା ପଟ ହିଁ ଉପରେ ହିଁ କାମ ଅଛେ ଡିଜାଇନଟା। ଦେଖୁନ୍ କେତେ ବାରିକି ଆଉ କେତେ ଫିନିସିଂ କାମ ଅଛେ ଶାଢ଼ୀଟା। ତାର ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟା ଦେଇଛେ। ତାର ବଡିଟା ବି ବହୁତ ସୁନ୍ଦର ବଡିଟା ଦେଇଛେ ଆପଣଙ୍କୁ। ଶାଢ଼ୀଟା ପିନ୍ଧଲା ପରେ ପୁରା ମାନିଯିବା ଶାଢ଼ୀଟା କେତେ ସୁନ୍ଦର, କେତେ ଗର୍ଜିୟସ୍ ଯେ। ଶାଢ଼ୀ ପିନ୍ଧଲେ ହିଁ ଜାନି ପାରବେ କେତେ କାମ ହେଇଛେ ତାର। ଜଣେ ବାନ୍ଧକାର ହିଁ ଜାନି ପାରବା ତାର କାମ ଉପରେ, କେତେ ସୁନ୍ଦର ସାଙ୍ଗେ ତାର କାମ ସାଙ୍ଗେ କେତେ ବଢିଆ ଧଡ଼ିର କାମ ଦେଇଛେ। ତାର କାମ କପଡ଼ା ଫିନିସିଂ ବି କେତେ ସୁନ୍ଦର, କେତେ ବଢିଆ କାମ ସାଙ୍ଗେ ଦେଇଛେ। ଦେଖୁନ୍ ଯେନ୍ଟା କି ସପ୍ତା ସାଙ୍ଗେ ଆମର ବହୁତ ହି କାରୁକାର୍ଯ୍ୟ ହେଇଥିବା, ହେନ୍ତା ହିଁ କାମ ହେଇଛେ। ଦେଖୁନ୍ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ବହୁତ ୟୁନିକ୍ ଲାଗବା ପ୍ୟାଟର୍ନଟା, ବହୁତ ହି ସୁନ୍ଦର କାମ ସାଙ୍ଗେ ଶାଢ଼ୀଟା ହେଇଛେ। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ଯେ ବି ପିନ୍ଧବା ସେ ଶାଢ଼ୀର ଟା ହିଁ ଜାନି ପାରବା। ଦେଖୁନ୍ ବହୁତ ସୁନ୍ଦର ବଢିଆ କାମ ସାଙ୍ଗେ ହେଇଛେ। ତାପରେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କାମ ହେଇଥିବା ଶାଢ଼ୀଟା, ଯେନ୍ଟା କି ବହୁତ ସୁନ୍ଦର କଲରଟେ ବି ଆଉ ତାର ଏଟା ବି ବହୁତ ବଢିଆ ଲାଗବା। ଦେଖୁନ୍ ନର୍ତ୍ତକୀ ମାନଙ୍କ ସେଇକିନା ପୁରା ବହୁତ ସୁନ୍ଦର ଡିଜାଇନଟା ହେଇଛେ। କଲର ବି ପୁରା ବ୍ଲାକ୍ ସାଙ୍ଗେ ଗୁଟେ ନୂଆ କଲରଟେ ର କଲର କମ୍ବିନେସନ ହେଇଛେ। ତାର ଆଞ୍ଚଲ ବି ଦେଖୁନ୍ ପୁରା ବେଶ ବହୁତ ଫାଣ୍ଟାଷ୍ଟିକ ଆଉ ବହୁତ ସୁନ୍ଦର କାମ ଏଟା ହେଇଛେ, ଆଞ୍ଚଲଟା ହେଇଛେ। ଧଡ଼ି ବି ବାନ୍ଧ ସାଙ୍ଗେ ଦେଇଛେ, ଧଡ଼ି ବାନ୍ଧ କାମ ଦେଇଛେ, ୱିଥ୍ ତାର ଡିଜାଇନ ବି ପୁରା ମସ୍ତ, ପୁରା ବଢିଆ ଦେଇଛେ, ଯେନ୍ଟା କି ପିନ୍ଧଲା ପରେ ବହୁତ ସୁନ୍ଦର ଆଉ ବହୁତ ଗର୍ଜିୟସ୍ ହିଁ ଲାଗବା ଶାଢ଼ୀ। ମିଲନ ଶାଢ଼ୀ ସବୁବେଳେ ଡିମାଣ୍ଡ ରେ ଚାଲିଛେ, ସପ୍ତା ଶାଢ଼ୀ ସବୁବେଳେ ଡିମାଣ୍ଡ ରେ ଚାଲିଛେ। ଏନ୍ତା ହିଁ ସପ୍ତା ଶାଢ଼ୀ ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍ କେନ୍ତା କାମ ହେଇଛେ ଯେ, ନର୍ତ୍ତକୀ ମାନଙ୍କର ସାଙ୍ଗେ କାମ ହେଇକିନା ବହୁତ ବଢିଆ ସୁନ୍ଦର କାମ ମାନେ ହେଇଛେ ଡିଜାଇନ ମାନେ। ଦେଖୁନ୍ ବହୁତ ବଢିଆ ଲାଗବା ଶାଢ଼ୀଟା, ପିନ୍ଧଲା ପରେ ହିଁ ଗର୍ଜିୟସ୍ ଲାଗବା, ଜଣା ପଡବା ତାର ଡିଜାଇନଟା କେତେ ସୁନ୍ଦର, କେତେ ବଢିଆ ଲାଗବା। ତାର ଦାମ ଆପଣଙ୍କୁ ଆମେ ମେନସନ କରିଦେମା। ତାର ଦାମ ପଡବା ଆପଣଙ୍କୁ 8500 ଟଙ୍କା ଫାଇନାଲ ପଡିଯିବା। ଦେଖୁନ୍ 8500 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଳିଯିବା ୱିଥ୍ ମିଲନ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ତାର ବ୍ଲାଉଜ ପିସ୍ଟା ଏଇଟା ଆସବା। ଦେଖୁନ୍ ବହୁତ ସୁନ୍ଦର ଲାଗବା ଶାଢ଼ୀଟା। ଏବେ ଆଉ ଗୁଟେ ବହୁତ ଡିମାଣ୍ଡ ରେ ଚାଲିଛେ, ବହୁତ ସୁନ୍ଦର ଶାଢ଼ୀଟେ ଏଟା ଗୁଟେ ଦେଖୁନ୍। ବହୁତ ସୁନ୍ଦର ବଢିଆ ସେ କଲରଟେ ଶାଢ଼ୀଟେ, ଯେନ୍ଟା କି ଆପଣ ପିନ୍ଧିଲେ ବହୁତ ଗର୍ଜିୟସ୍ ଲାଗ୍ବା ଶାଢ଼ୀଟା। ତାର ଆଁଚଲଟା ଆସବା ଏଇଟା, ତାର ଧଡ଼ି ବି ବାନ୍ଧ ସାଙ୍ଗେ ଆସବା, ପୁରା ବଢିଆ ଲାଗ୍ବା, ଯେନ୍ଟା କି 8700 ଟଙ୍କା ଏଇଟା ଆପଣଙ୍କୁ ସିର୍ଫ ପଡବା। 8700 ଟଙ୍କାରେ ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଫାଇନାଲ ପ୍ରାଇସ୍ ହିଁ ବତା ହଉଛେ। ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ଯେ କେହି ପିନ୍ଧିଲେ ବି ବହୁତ ବଢିଆ ମାନେ ମା ଠାନୁ ଷ୍ଟାର୍ଟ କରିକିରି ଯିଏ ବି ପିନ୍ଧିଲେ ବହୁତ ସୁନ୍ଦର ବଢିଆ କଲରରେ ଅଛେ। ସବଟା ସାଙ୍ଗେ ପଶାପଲି କାମ ହେଇକିନା ବାନ୍ଧର କାମ ହେଇଛେ। ଦେଖୁନ୍, ତାର ଧଡ଼ି ବି ପୁରା ନୂଆ ଦେଇଛେ ଡିଜାଇନଟା, ବହୁତ ସୁନ୍ଦର ଧଡ଼ିଟେ ଦେଇଛେ, ବହୁତ ବଢିଆ କାମ ସାଙ୍ଗେ ଦେଇଛେ ଧଡ଼ିଟା। ଆପଣ ପିନ୍ଧିବେ ବେଲେ ଶାଢ଼ୀଟା ଜାନିପାରବେ କେତେ ୟୁନିକ୍ ଆଉ କେତେ ନୂଆ ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ବହୁତ ବଢିଆ ଲାଗ୍ବା, କଲର ବି ବଢିଆ ଲାଗ୍ବା, ଡିଜାଇନ ବି ଭଲ ଲାଗ୍ବା, ତାର କାମ ବି ବହୁତ ବଢିଆ ହିଁ ଲାଗ୍ବା। ଏବେ ଆଉ ଗୁଟେ ବହୁତ ଲୋକ ଡିମାଣ୍ଡ ଅଛି, ଛୋଟ ଛୋଟ ସପ୍ତା ଉପରେ କାମ ଆସିଥିବା, ହେନ୍ତା ହିଁ ଶାଢ଼ୀ ଦେଖୁନ୍ ବୋଲିକିନା, ସେନ୍ତା ହିଁ ସପ୍ତା ଉପରେ ହିଁ କାମ ଶାଢ଼ୀରେ ଦେଖୁନ୍, ଏଇଟା ବହୁତ ସୁନ୍ଦର ଲାଗ୍ବା, ଯେନ୍ଟା କି ଆପଣଙ୍କୁ 7200 ଟଙ୍କା ପଡବା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, ଏଟା ତାର ଆଁଚଲଟା ଆସବା, ତାର ଅଲ୍ ଟୋଟାଲ ବଡିଟା ଆସବା। ଦେଖୁନ୍, ଛୋଟ ଛୋଟ ସପ୍ତା ଆସବା, ବ୍ଲାକ୍ କଲରରେ ଅଛେ, ଛୋଟ ଛୋଟ ସପ୍ତା ପ୍ରିଣ୍ଟରେ କାମଟା ହେଇଛେ, ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ, ପୁରା ୟୁନିକ୍ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ଦେଖୁନ୍, କେତେ ବଢିଆ, କେତେ ବାରିକି କାମ ଆସବା ଶାଢ଼ୀଟା। ବ୍ଲାଉଜ ପିସ୍ ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ସପ୍ତା ପଟ ଛୋଟ ଛୋଟ ସପ୍ତାରେ କାମ ହେଇଛେ, ତାର ଆଁଚଲ ବି ମସ୍ତ ଅଛେ, ତାର ଡିଜାଇନ ବି ବହୁତ ହି ବଢିଆ କାମ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା, ଯେନ୍ଟା କି ଆପଣଙ୍କୁ ମାତ୍ର ସିର୍ଫ 7200 ଟଙ୍କା ହିଁ ପଡବା। ଦେଖୁନ୍, ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲରଟେ, ବହୁତ ବଢିଆ ଡିଜାଇନଟେ, ଯେନ୍ଟା କି ମିଲନ ସପ୍ତା ଉପରେ ହିଁ ଅଛେ। ଦେଖୁନ୍, ଏନ୍ତା କାମ ହେଇଛେ। ଦେଖୁନ୍, ଶାଢ଼ୀଟା ବହୁତ ବଢିଆ ଲାଗ୍ବା, ବହୁତ ସୁନ୍ଦର କଲର ସାଙ୍ଗେ କାମଟା ବନିଛେ। ତାର ଆଁଚଲଟା ଦେଖୁନ୍, ଫୁଲ ଆଁଚଲଟା କେତେ ସୁନ୍ଦର ଅଛେ, ବଢିଆ। ତାର ଡିଜାଇନ ବି ମସ୍ତ ଲାଗ୍ବା, ଆପଣ ପିନ୍ଧିଲେ ପୁରା ଗର୍ଜିୟସ୍ ଲାଗ୍ବା, ପାଟର ଲୁକ୍ ଆସବା ପୁରା। ଡିଜାଇନଟା ବହୁତ ସୁନ୍ଦର ଲାଗ୍ବା, ବହୁତ ହି ବଢିଆ ଲାଗ୍ବା କଲରଟା। ଆପଣ ପିନ୍ଧିଲେ ଜାନି ପାରବେ ଶାଢ଼ୀର କ୍ୱାଲିଟି କାଣା, ଡିଜାଇନଟା କାଣା। ଦେଖୁନ୍, ଯେନ୍ଟା କି ଆପଣଙ୍କୁ ବହୁତ ସୁନ୍ଦର, ବହୁତ ୟୁନିକ୍ ଲାଗ୍ବା ଶାଢ଼ୀଟା, ଯେ କେହି ପିନ୍ଧିଲେ ବି ଶାଢ଼ୀଟା ବହୁତ ବଢିଆ ମାନବା ଶାଢ଼ୀଟା। ଦେଖୁନ୍, ମିଲନ ସପ୍ତା କାମ ଅଛେ, ୱିଥ୍ ଲାଇଟ୍ କଲରର ବାନ୍ଧ କାମ ଅଛେ, ସପ୍ତା କାମ ଅଛେ, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ତାର ଆଁଚଲ ବି ଦେଖୁନ୍, କେତେ ସୁନ୍ଦର କାମ ସାଙ୍ଗେ ହେଇଛେ ଆଁଚଲଟା, ବହୁତ ସୁନ୍ଦର ଲାଗ୍ବା, ଆଁଚଲ ବି ବହୁତ ବଢିଆ ଲାଗ୍ବା। ଦେଖୁନ୍, କେତେ ସୁନ୍ଦର ବଢିଆ କାମ ହେଇଛେ ଡିଜାଇନଟା, ବହୁତ ହି ୟୁନିକ୍ ପ୍ୟାଟର୍ନ ଟେ ଶାଢ଼ୀଟା, ପିନ୍ଧଲା ପରେ ବହୁତ ହି ଗର୍ଜିୟସ୍ ମାନବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲରଟେ ଏଟା ବି, ଯେନ୍ଟା କି ଆମର ତଲେ ଷ୍ଟାର ସପ୍ତା ବର୍ଡର ରହୁଛେ, ଆଉ ଆମର ଡିଜାଇନଟା ବି ପୁରା ନୂଆ ଡିଜାଇନରେ ବନିଛେ ଡିଜାଇନଟା। ଦେଖୁନ୍, ବହୁତ ଲୋକ ଡିମାଣ୍ଡ ସେ ଷ୍ଟାର ସପ୍ତା ଉପରେ ଆମର ସପ୍ତା ଧଡ଼ି ରହବା, ଡିଜାଇନ ବି ତାର ବଢିଆ ଲାଗ୍ବା, ଆଁଚଲ ବି ତାର ବହୁତ ସୁନ୍ଦର କାମ ହେଇଛେ, ଯେନ୍ଟା କି ବ୍ଲାଉଜ ପିସ୍ ସାଙ୍ଗେ ଦେଇଛେ ଶାଢ଼ୀଟା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଦେଇଛେ। ଯେ କେହି ପିନ୍ଧିଲେ ବି ବହୁତ ସୁନ୍ଦର ମାନବା ଶାଢ଼ୀଟା, ବହୁତ ହି ଗର୍ଜିୟସ୍ ବି ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ବହୁତ ସୁନ୍ଦର ଲାଗ୍ବା ଶାଢ଼ୀ। ତାର ଆଁଚଲଟା ବି ବହୁତ ସୁନ୍ଦର ଲାଗ୍ବା, ତାର ବଡିଟା ବି ବହୁତ ହି ବଢିଆ ଲାଗ୍ବା। ଆପଣ ମାନେ ଆସିକିନା ନେଇ ପାରବେ ଶାଢ଼ୀ ମାନେ, କେତେ ସୁନ୍ଦର, କେତେ ବଢିଆ କାମ ସାଙ୍ଗେ ଆପଣଙ୍କୁ ଶାଢ଼ୀ ମିଲବା। ଯାହାକୁ ବି କଷ୍ଟଲି ଶାଢ଼ୀ ଦରକାର, ଆପଣ ଅଚିନ୍ତା ଆସୁନ୍ ଆପଣ ଦୁକାନକେ, ଆଉ ଆପଣଙ୍କର ଦୁକାନ, ଆମର ଦୁକାନନୁ ନେଇଯାଉନ୍। ଦେଖୁନ୍, କେନ୍ତା କାମ ହେଇଛେ। ଦେଖୁନ୍, ଆପଣ ଦେଖଲା ଶାଢ଼ୀ ମାନଙ୍କର ତ ରେଟଟା ଟିକେ ମେନସନ୍ କରିନୁ। ଆପଣଙ୍କୁ ଯେନ୍ ଶାଢ଼ୀ ବି ଭଲ୍ ଲାଗୁଛେ, ଆପଣ କହେଲେ ଆମେ ଆପଣଙ୍କୁ ଦାମଟା ବତେଇଦେମୁ। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ହେଇଛେ, ମିଲନ ସପ୍ତା କାମ ହେଇଛେ। ଆପଣ ଯଦି ଶାଢ଼ୀ କାହାକେ ଦେଖାବାକେ ଲାଗୁଛେ ବେଲେ ଆପଣ ଆମ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ତାର ଆଁଚଲ ବି ମସ୍ତ ବନିଛେ ପୁରା। ବହୁତ ସୁନ୍ଦର କଲରଟେ, ଲାଇଟ୍ କଲର, ଡିପ୍ କଲର କମ୍ବିନେସନ ଅଛେ। ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର, ବହୁତ ବଢିଆ ବାରିକି କାମ ଉପରେ ଅଛେ, ଯେନ୍ଟା କି ଶାଢ଼ୀ ପିନ୍ଧିଥିଲେ ପୁରା ପାଟର ଲୁକ୍ ଆସୁଥିବା, ପାଟର ଧଡ଼ି ସାଙ୍ଗେ ତାର ଶାଢ଼ୀଟା ସମାନ ଲାଗୁଥିବା ପୁରା। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଶାଢ଼ୀଟା, ବହୁତ ହି ୟୁନିକ୍ ଲାଗ୍ବା ଶାଢ଼ୀଟା, ବହୁତ ହି ଫ୍ୟାଣ୍ଟାଷ୍ଟିକ ଶାଢ଼ୀଟେ। ଶାଢ଼ୀ ପିନ୍ଧିଥିଲେ ଜଣେ ଜାନବେ କି ପୁରା ପାଟର ଲୁକ୍ ଆଇବା ଶାଢ଼ୀଟା। ଆପଣ ମାନେ ଅଚିନ୍ତାରେ ଶାଢ଼ୀଟା ନେଇ ପାରବେ। ବହୁତ ସୁନ୍ଦର କଲରଟେ। ଆପଣ ଅନଲାଇନ ମାଗଲେ ବି କିଛି ପ୍ରୋବ୍ଲେମ ନାଇଁନ, ଆପଣଙ୍କୁ 2ରୁ 3 ଦିନ ଭିତରେ ଡେଲିଭର ହେଇଯିବା ଶାଢ଼ୀଟା। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। କେନ୍ତା ସପ୍ତା କାମ ହେଇଛେ, ଡିଜାଇନ ତାର କେତେ ବେଟର, କେତେ ବଢିଆ କାମ ସାଙ୍ଗେ ହେଇଛେ, ବହୁତ ପିଆରା କଲରଟେ। ବହୁତ ପାଟର ତାର ଡିଜାଇନର ତାର ଆଁଚଲଟା ରହେବା, ତାର ପୁରା ଧଡ଼ି ବି ବହୁତ ପାଟର ଡିଜାଇନର ଧଡ଼ି ରହେବା, ଆଉ ତାର କାମ ବି ବହୁତ ହି ସୁନ୍ଦର କାମଟେ ଆସବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ବହୁତ ହି ବଢ଼ିଆ ଲାଗ୍ବା ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ ସାଙ୍ଗେ କାମ ସାଙ୍ଗେ ହେଇଛେ ଶାଢ଼ୀଟା। ତାରପରେ ଆଉ ଦେଖମା, ଆଉ ଗୋଟେ ବଢ଼ିଆ କଲର ମାନେ ଆଇଛେ, ଶାଢ଼ୀ ମାନେ ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ହେଇଛେ। ଦେଖୁନ୍, ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଦେଖୁନ୍। ତାର ଆଁଚଲଟା ଦେଖୁନ୍ କେନ୍ତା କାମ ହେଇଛେ ଯେ। ତାର ଡିଜାଇନ ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ପୁରା ନୂଆ ସୁପରଷ୍ଟାର ଡିଜାଇନ, ପୁରା ମସ୍ତ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ମାଛର କାମ ସାଙ୍ଗେ ହେଇଛେ ଡିଜାଇନଟା। ତାର କାମ ବି ବହୁତ ସୁନ୍ଦର ହେଇଛେ, ତାର ଡିଜାଇନ ବି ମସ୍ତ ବନିଛେ, ଆଉ ତାର କଲର ବି ପୁରା ନୂଆ ଆଉ ୟୁନିକ୍ ଅଛେ। ତାର ଧଡ଼ି ବି କିଛି ନୂଆ ଦେଖବାକେ ମିଲବା ଆମର ଲୋକ୍। ଡବଲ ଧଡ଼ି ଉପରେ ଟିକେ ଇରିଟେଟ୍ ହେଲେନ, ସେ ସିଙ୍ଗଲ ଧଡ଼ି ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ସିଙ୍ଗଲ ଧଡ଼ି ରହବା, ମାଛର କାମ ରହବା, ଡିଜାଇନଟା ବହୁତ ସୁନ୍ଦର ଲାଗ୍ବା, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା। ବହୁତ ହି ସୁନ୍ଦର କଲର ସାଙ୍ଗେ କାମଟା ହେଇଛେ। ତାର ଆଁଚଲ ସାଙ୍ଗେ ତାର ବ୍ଲାଉଜ ପିସ୍ ବି ରହିଛେ। ଦେଖୁନ୍, ବହୁତ ସୁନ୍ଦର ବଢ଼ିଆ କଲରଟେ। ଆଉ ଗୋଟେ ବ୍ଲାକ୍ କଲର ଉପରେ ଦେଖମା, ଏଇଟା ବି ବହୁତ ସୁନ୍ଦର ଡିଜାଇନଟେ। ଚକ୍ର ଶାଢ଼ୀ ଏ, ବହୁତ ସୁନ୍ଦର ଶାଢ଼ୀଟେ। ଶାଢ଼ୀ ପିନ୍ଧିଲେ ବହୁତ ବଢ଼ିଆ ମାନବା, ଯେ କେହି ପିନ୍ଧିଲେ ବି ବଢ଼ିଆ ମାନବା ଶାଢ଼ୀଟା। ଦେଖୁନ୍, ଆଁଚଲଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଆଁଚଲଟା ହେଇଛେ। ଆଉ ତାର ବଡି ବି ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ ବଡିରେ କାମ ହେଇଛେ ଦେଖୁନ୍। ବହୁତ ସୁନ୍ଦର ମାନବା ଶାଢ଼ୀଟା ପିନ୍ଧଲା ପରେ, ବହୁତ ହି ଫ୍ୟାଣ୍ଟାଷ୍ଟିକ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ବହୁତ ବଢ଼ିଆ କଲରଟେ। ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ ସାଙ୍ଗେ ତାର ଡିଜାଇନଟା ଦେଖୁନ୍, ବ୍ଲାକ୍ କଲରରେ ଅରେଞ୍ଜ କଲରର କଲର କମ୍ବିନେସନ ହେଇଛେ। ପୁରା ମସ୍ତ, ପୁରା ବହୁତ ବାରିକି ଓ ବହୁତ ଫାଇନ କାମ ହେଇଛେ, ୱିଥ୍ ସପ୍ତା ବି କାମଟା ବନିଛେ ଏଇଟା। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ କାମ ରହବା ଡିଜାଇନଟା। ପୁରା ନୂଆ ଓ ୟୁନିକ୍ ଶାଢ଼ୀ ଏ। ଦେଖୁନ୍, ଆଁଚଲ ତ ଦେଖିଲେ ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ବହୁତ ଡିମାଣ୍ଡରେ ଚାଲିଛେ ଶାଢ଼ୀଟା, ମାଛ ସପ୍ତା ଶାଢ଼ୀ। ଦେଖୁନ୍, ମେହେନ୍ଦି କଲରରେ ଅଛେ ଶାଢ଼ୀଟା। ତାର ଆଁଚଲଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲରଟେ। ମାଛ ସପ୍ତା ସାଙ୍ଗେ ଶାଢ଼ୀଟେ ବନିଛେ। ପୁରା ଷ୍ଟାର ସପ୍ତା ଆଉ ମାଛ ସପ୍ତା ଦୁଇଟା ଅଛେ ଶାଢ଼ୀରେ। ବହୁତ ଲୋକ ଖୋଜସନ୍ ମାଛ ସପ୍ତା, ଷ୍ଟାର ସପ୍ତା ଉପରେ ଶାଢ଼ୀ, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢ଼ିଆ କଲରରେ ଅଛେ, ମେହେନ୍ଦି କଲର ରହିଛେ। ବିହା ବରପନରେ ପିନ୍ଧବାର୍ ଲାଗି ସବୁଠୁ ବେଷ୍ଟ ରହବା, ବ୍ରତରେ ବି ପିନ୍ଧବାର୍ ଲାଗି ବହୁତ ବଢ଼ିଆ ରହବା। ଶାଢ଼ୀଟେ ପିନ୍ଧିଲେ ଦେଖୁଥିବେ, ସମସ୍ତେ ଶାଢ଼ୀକେ ହିଁ ଦେଖୁଥିବେ। କେତେ ସେତ୍କି ସୁନ୍ଦର ଶାଢ଼ୀ ବନିଛେ ଶାଢ଼ୀଟା। ଦେଖୁନ୍ କେତେ କାମ, କେତେ ସୁନ୍ଦର ମାଛ ସପ୍ତା, କେତେ ଷ୍ଟାର ସପ୍ତା, ସୁନ୍ଦର ଷ୍ଟାର ସପ୍ତା, ଆମର ବୋଇତ ସାଙ୍ଗେ ଫୁଲ, ଚକ୍ର ଫୁଲ, ସବୁ କେତେ କାମ, କେତେ ମେହନତ ରହିଛେ କାମ ଉପରେ। ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା ଦେଖୁନ୍। ବହୁତ ହି ବାରିକି କାମ ସାଙ୍ଗେ ଅଛେ, ଆଁଚଲ ବି ବହୁତ ବଢ଼ିଆ ସୁନ୍ଦର କାମ ହେଇଛେ। ତ ଶାଢ଼ୀଟା ବହୁତ ହି ୟୁନିକ୍ ଆଉ ବହୁତ ହି ସୁନ୍ଦର ଲାଗ୍ବା। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ସପ୍ତା ପଟ ଉପରେ କାମ ଆସିଛେ ଶାଢ଼ୀଟା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ପିଲାମାନେ ବି ଆପଣ ପିନ୍ଧି ପାରିବେ, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ବହୁତ ବଢ଼ିଆ ଲାଗ୍ବା କଲରଟା, ଡିଜାଇନଟା ଦେଖୁନ୍। ବହୁତ ହି ବଢ଼ିଆ ଲାଗ୍ବା, ସୁନ୍ଦର ଲାଗ୍ବା କଲରଟା, ଡିଜାଇନଟା ମସ୍ତ ଲାଗ୍ବା ପୁରା। ପୁରା ନୂଆ କଲର ସାଙ୍ଗେ ଡିଜାଇନଟା ବନିଛେ। ସପ୍ତା ଉପରେ କାମ ଅଛେ, ଟୋଟାଲ ବଡି ସାରା ସପ୍ତା କାମ ହେଇଛେ। ଯେ ଦେଖିଲେ ପାଟର ଲୁକ୍ ସପ୍ତା ପାଟ ବୋଲିକିରି ହିଁ କହେବେ ଶାଢ଼ୀ ପିନ୍ଧଲା ପରେ। ତା ଧଡ଼ି ବି ଆପଣ ଦେଖି ପାରୁଥିବେ କେତେ ସାଇନ୍ ଆଉ ଫିନିସିଂ ଅଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ସପ୍ତା କାମ ସାଙ୍ଗେ ଶାଢ଼ୀଟା ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। କେତେ ସୁନ୍ଦର କାମ ହେଇଛେ ଶାଢ଼ୀଟା, ଆପଣମାନେ ଶାଢ଼ୀ ପିନ୍ଧିଲେ ଜାନି ପାରବେ କେତେ ୟୁନିକ୍ ଲାଗ୍ବା। ନ୍ୟାଚୁରାଲ ଦେଖିବେ ତ ଆହୁରି ବଢ଼ିଆ ଲାଗ୍ବା ଶାଢ଼ୀଟା। ଆଉ ଗୋଟେ ଦେଖମା, ଏଇଟା ଗୋଟେ ବହୁତ ସୁନ୍ଦର ଶାଢ଼ୀଟେ, ଯେନ୍ଟା କି ଡାଇନୋସର ଶାଢ଼ୀ ଏଇଟା। ବହୁତ ସୁନ୍ଦର, ବହୁତ ବଢ଼ିଆ କଲର ଉପରେ ଅଛେ, ବହୁତ ବଢ଼ିଆ ଏଟା। ତାର ଆଁଚଲ ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ ଆଁଚଲଟା। ପୁରା ତାର କାମଟା ଜନା ପଡ଼ି ଯାଉଛେ, ବାରିକି କାମ, କେତେ ମେହନତି କାମ କରାହେଇଛେ ଜନା ପଡ଼ି ଯାଉଛେ। ଦେଖୁନ୍, ଆପଣ ମାନେ ଶାଢ଼ୀର ତ ପ୍ରାଇସଟା ମେନସନ କରାନି ହେବା। ଯାହାକି ବି ଆପଣ ପ୍ରାଇସ ଜାନବାକେ ଚାହୁଁଛନ୍, ଆପଣ ହ୍ୱାଟ୍ସଆପରେ ଆପଣଙ୍କୁ ସ୍କ୍ରିନଶଟ ନେଇକିନା ଫଟୋ ଦେବେ, ଆପଣଙ୍କୁ ଫଟୋ ପ୍ରାଇସଟା ଜନେଇଦେମା। କାଏଁ କି ଶାଢ଼ୀ ମାନଙ୍କ ପ୍ରାଇସଟା ଟିକେ ମେନସନ କରବାଟା ମୁସ୍କିଲ ହେ, ଯେହେତୁ ବୁନାକାର ମାନେ ଆମକେ ଟିକେ ମନା କରିଛନ୍, ତ ସେଥିଲାଗି ଆମେ ପ୍ରାଇସଟା ମେନସନ କରି ନାଇଁ ପାରବା। ଯେନ୍ଟା ଆମର ଦ୍ୱାରା ହଉଛେ ଆମେ ପ୍ରାଇସଟା ମେନସନ କରୁଛୁଁ, ଯେନ୍ଟା ନାଇଁ ହେବା ଆପଣ ଯଦି ପର୍ସନାଲ ଆପଣ ଆମକୁ ମେସେଜ ଦେବେ ବେଲେ ଆମେ ଆପଣଙ୍କୁ ପ୍ରାଇସଟା ଜନେଇଦେମୁ। ତ ଆପଣ ନାଇଁ କହେବେ କି ଫେର୍ ମେନସନ ନାଇଁ କରବା ପ୍ରାଇସଟା ବୋଲିକିନା। ଆମକେ ଟିକେ ଅସୁବିଧା ଅଛେ, ସେଥିଲାଗି ଆମେ ପ୍ରାଇସଟା ମେନସନ ନାଇଁ କରବା ଏଇଟା। ଦେଖୁନ୍, ତାର କାମ ମାନେ ଖାଲି ଦେଖି ଦଉଛୁ, କେତେ ମେହନତି, କେତେ ବଢିଆ ସୁନ୍ଦର ସୁନ୍ଦର ଶାଢ଼ୀ ହେଇଛି। ଆପଣ ମାନେ ଦେଖିଲେ ଜାନି ପାରବେ। ଆପଣ ଯେନ ଥିଲେ ବି ମଗାଲେ ଶାଢ଼ୀଟା ମିଲିଯିବା। ହେନ୍ତା ନାଇଁ କି ଆପଣ ଇନେ ଥିଲେ ହିଁ, ଓଡ଼ିଶା ଭିତରେ ହିଁ ଶାଢ଼ୀ ମିଲିବା ବୋଲେ ହେନ୍ତା ନାଇଁ। ଆପଣ out of Odisha, out of India ଥିଲେ ବି ଶାଢ଼ୀଟା ଆପଣଙ୍କୁ ମିଲିଯିବା। ଆଉ ଗୋଟେ ଷ୍ଟାର ସପ୍ତା ଉପରେ କାମ ହେଇଛି, ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ କଲରଟେ। ଦେଖୁନ୍, କେତେ ଗର୍ଜିୟସ୍ ଲାଗବା। ବ୍ଲୁ କଲର ଷ୍ଟାରର କାମ ହେଇଛେ, ତାପରେ ସପ୍ତା ବି କାମ ହେଇଛେ। ଷ୍ଟାର ସପ୍ତା ସାଙ୍ଗେ ଆମର ମାଛ ଧଡ଼ି ବି ରହିଛେ, ଆଉ ଡିଜାଇନ ବି ବହୁତ ହି ସୁନ୍ଦର, ବହୁତ ହି ବାରିକି ରହିଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା ଶାଢ଼ୀଟା ପିନ୍ଧଲା ପରେ। ଷ୍ଟାରର କାମ ହେଇଛେ, ଡିଜାଇନଟା ମସ୍ତ ବନିଛେ ଶାଢ଼ୀଟା। ବହୁତ ହି ବଢିଆ, ବହୁତ ସୁନ୍ଦର ଲାଗବା ଶାଢ଼ୀଟା, ବହୁତ ୟୁନିକ୍ ଲାଗବା ଶାଢ଼ୀଟା ପିନ୍ଧଲା ପରେ। ପୁରା ଦେହକେ ବହୁତ ସୁନ୍ଦର ମାନବା ଶାଢ଼ୀଟା ପିନ୍ଧଲେ। ଏବେ ଦେଖମା ଆହୁରି ଗୁଟେ ଭଲ ସୁନ୍ଦର କଲର ଶାଢ଼ୀ ଉପରେ ଦେଖମା। ଦେଖୁନ୍, ଏ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସିଯିବା ଏଇଟା। ଦେଖୁନ୍, ବଢିଆ ଲାଗବା ଶାଢ଼ୀଟା, ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା କଲରଟା। ବହୁତ ହି ବଢିଆ କାମ ସାଙ୍ଗେ ହେଇଛେ ଶାଢ଼ୀ ମାନେ। ଶାଢ଼ୀ ମାନେ ଯେବେ ତକ୍ ପିନ୍ଧବେ ସେତେବେଳେ ହିଁ ଜାନି ପାରବେ ଶାଢ଼ୀର କ୍ୱାଲିଟି କାଣା, ଡିଜାଇନ କାଣା। କେତେ ବାରିକି କାମ ସାଙ୍ଗେ କେତେ ସୁନ୍ଦର କାମ ହେଇଛେ ଦେଖୁନ୍। ପୁରା ଗୁଟା ଗୁଟା ଜନା ପଡବା ଶାଢ଼ୀର ତାର ମେହନତି କାମ, ତାର ବାରିକି କାମ, ତାର ବହୁତ ସୁନ୍ଦର କାମ ସାଙ୍ଗେ ଆସିଛେ ଶାଢ଼ୀଟା। ବହୁତ ସୁନ୍ଦର ଲାଗବା ଶାଢ଼ୀଟା, ବହୁତ ବଢିଆ ଲାଗବା ଶାଢ଼ୀଟା। ଦେଖ, ବହୁତ ସୁନ୍ଦର ଲାଗବା ଶାଢ଼ୀଟା, ବହୁତ ସୁନ୍ଦର, ବହୁତ ବଢିଆ କଲର ସାଙ୍ଗେ ହେଇଛେ। ଏଇ ବହୁତ ବଢିଆ ଲାଗବା ଡିଜାଇନଟା। ତାର କାମ ବି ବଢିଆ ଲାଗବା, ତାର ଡିଜାଇନ ବି ବଢିଆ ଲାଗବା, ତାର କଲର ବି ବଢିଆ ୟୁନିକ୍ ଲାଗବା ଶାଢ଼ୀଟା। ଦେଖୁନ୍, ବହୁତ ୟୁନିକ୍ ଲାଗବା, ବହୁତ ସୁନ୍ଦର ଲାଗବା ଶାଢ଼ୀଟା। କାମ ସାଙ୍ଗେ ଡିଜାଇନଟା ପୁରା ମସ୍ତ ବନିଛେ। ଶାଢ଼ୀଟା ବି ବହୁତ ବଢିଆ ହେଇଛେ। ହଂସ ସାଙ୍ଗେ ଆମେ ଗୁଟେ ନୂଆ କଲରରେ କାମ ହେଇଛେ। ବହୁତ ସୁନ୍ଦର ଲାଗବା, ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କା ହିଁ ପଡିଯିବା ଏ ଶାଢ଼ୀର ଦାମଟା। କେତେ ବଢିଆ ସୁନ୍ଦର କାମ ହେଇଛେ, 7500 ଟଙ୍କାରେ ଆପଣଙ୍କୁ ଏ ଶାଢ଼ୀଟା ମିଳିଯିବା। ଆଉ ଗୁଟେ ଦେଖମା, ଦେଖୁନ୍, ମାଛରେ ପୁରା ତାର ଧଡ଼ି ବି ବହୁତ ଚଉଡ଼ା ବଡ଼ଟେ ରହବା, ଧଡ଼ି ବି ମସ୍ତ ରହବା, ତାର କାମ ବି ବଢିଆ। ଦେଖୁନ୍, ଆଞ୍ଚଲ ବି ବହୁତ ବଢିଆ ରହବା, ଆଉ ତାର ବଡି ବି ବହୁତ ହି ସୁନ୍ଦର, ବହୁତ ହି ବଢିଆ ରହବା। ଦେଖୁନ୍, ମାଛ ବର୍ଡର ସାଙ୍ଗେ ରହବା ଧଡ଼ିଟା, ପୁରା ପୁରି ନୂଆ ଲାଗବା ଡିଜାଇନଟା। ଆପଣ ଏନ୍ତା ନାଇଁ କି ଖାଲି ତ ଦାମକିଆ ଶାଢ଼ୀ ଅଛେ, ଏନ୍ତି ନାଇଁ ନ। ଆପଣ ମାନେ ଯେନ୍ତା ଶାଢ଼ୀ ଖୁଜବେ, ସେନ୍ତା ଶାଢ଼ୀ ହିଁ ଆମର ଦୁକାନେ ମିଲବା। ଆପଣ ଯେତେ ରେଞ୍ଜ ଉପରେ ଖୁଜବେ ମିଲବା। 750ରୁ ଷ୍ଟାର୍ଟ କରିକିନା ଅଛେ। ଆଜି ଲୋକର ବହୁତ ଡିମାଣ୍ଡ ଥିଲା କି ଖାଲି ଛୋଟ ଛୋଟ ଶାଢ଼ୀ ଦେଖଉଛନ୍, ତ ଟିକେ ବଡ଼ ଶାଢ଼ୀ, କିଛି ସପ୍ତା ଶାଢ଼ୀ ଦେଖୁନ୍ ବୋଲି କହିଥିଲେ। ତ ସେ ଡିମାଣ୍ଡ ଉପରେ ହିଁ ଆଜି ସପ୍ତା ଶାଢ଼ୀ ଉପରେ ହିଁ ଦେଖା ହଉଛେ। ସବୁ ଟିକେ କଷ୍ଟଲି ଅଛେ ଶାଢ଼ୀ ମାନେ ଯାହା ବି ଦେଖା ହଉଛେ। ବହୁତ ବଢିଆ ଲାଗବା। 9000, 10,000, 11,000, 12,000, 13,000 ତକ୍ ଶାଢ଼ୀ ମାନେ ଅଛେ। ତ ଆପଣ ମାନକେ ଏଟା ଏତେ ଦାମ ଉପରେ ହିଁ ଶାଢ଼ୀ ଆଜି ଦେଖା ହଉଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲର ସାଙ୍ଗେ ଦେଖା ହଉଛେ ଶାଢ଼ୀ ମାନେ ଆଜି, ବହୁତ ବଢିଆ ଲାଗବା। ଏବେ ଗୋଟେ ସପ୍ତା ଶାଢ଼ୀ ଦେଖମା। ଦେଖୁନ୍, ଏଟା ଟିକେ କମ ଦାମରେ ଅଛେ ଶାଢ଼ୀଟା। ଦେଖୁନ୍, ପୁରା ନୂଆ ହେଇଛେ, ସପ୍ତା ଶାଢ଼ୀ ଉପରେ ଡିଜାଇନଟା ବନିଛେ। ଦେଖୁନ୍, କେତେ ବଢିଆ ଲାଗବା ଶାଢ଼ୀଟା। ପୁରା ପଶାପଲିରେ ବହୁତ ଲୋକ ଡିମାଣ୍ଡ ଅଛି, ପଶାପଲି ଉପରେ ଶାଢ଼ୀଟା ହଉ ବୋଲିକିନା। ପୁରା ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ଯେନ୍ଟା କି ଏଟା ଆପଣଙ୍କୁ ମାତ୍ର 5500 ଟଙ୍କା ହିଁ ପଡ଼ବା। ଦେଖୁନ୍, କଷାପଲି ଉପରେ କାମ ହେଇଛେ, 5500 ପଡ଼ବା। ପୁରା ଫିର୍ ସବ୍ ଧଡ଼ି ବି ବହୁତ ଫାଇନ୍ ଆଉ ବଢ଼ିଆ ଧଡ଼ି କାମ ହେଇଛେ, ଯେନ୍ଟା କି ଆମର ସପ୍ଟା ଧଡ଼ି ଉପରେ ହିଁ କାମଟା ହେଇଛେ। ଦେଖୁନ୍, ତାର ଆଞ୍ଚଲ ବି ବହୁତ ବଢ଼ିଆ ହେଇଛେ, ସୁନ୍ଦର ହେଇଛେ, ଯେନ୍ଟା କି ଆପଣଙ୍କୁ 5500 ଟଙ୍କା ହିଁ ପଡ଼ବା। ଏବେ ଦେଖମା ଆଉ ଗୁଟେ ନର୍ତକୀ ପ୍ୟାଟର୍ନରେ ଦେଖମା। ଦେଖୁନ୍, ଯେନ୍ଟା କି 8200 ଟଙ୍କା ଆପଣଙ୍କୁ ପଡ଼ବା ଶାଢ଼ୀଟା। ଦେଖୁନ୍, ଏଟା ନର୍ତକୀ କାମ ହେଇଛେ, 8200 ଟଙ୍କାରେ ଏଇ ଶାଢ଼ୀଟା ଆପଣଙ୍କୁ ମିଳିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲରଟେ। ଆଞ୍ଚଲ ବି ଦେଖୁନ୍ କେତେ ସୁନ୍ଦର ଅଛେ, ଆମର ଝୁଟି ଆଞ୍ଚଲଟା ରହିଛେ। ତାର ଡିଜାଇନ ବି ବହୁତ ନର୍ତକୀ ବାରିକି କାମ ସାଙ୍ଗେ ଅଛେ, ୱିଥ୍ ସପ୍ଟା ବି କାମ ହେଇଛେ, ଲାଇଟ୍ କଲର ଉପରେ କାମ ଅଛେ ଡିଜାଇନଟା। ଦେଖୁନ୍, ଏଟା ବି ଖୋଲିକିନା ହିଁ ଦେଖୁଛୁ, ବହୁତ ସୁନ୍ଦର, ବହୁତ ବଢ଼ିଆ କଲରଟେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ତାପରେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର ଡିଜାଇନଟେ, ଯେନ୍ଟା କି ବ୍ଲାକ୍ କଲର ଉପରେ ଅଛେ। ଦେଖୁନ୍, ବହୁତ ଲୋକ ଚଏସ୍ ଥି ବ୍ଲାକ୍ କଲର ଉପରେ ଶାଢ଼ୀ, ସେ ବ୍ଲାକ୍ କଲର ଉପରେ ହିଁ ଶାଢ଼ୀଟା ବନିଛେ। ଦେଖୁନ୍, ସପ୍ଟା ସାଙ୍ଗେ ଆମର ବାନ୍ଧ କାମ ଅଛେ, ଗର୍ଜିୟସ୍ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ବହୁତ ସୁନ୍ଦର ଲାଗ୍ବା ଆପଣ ଶାଢ଼ୀଟା। ଦେଖୁନ୍, ଝୁଟି ମୁହଁ ବି ଅଛେ ବଢ଼ିଆ, ତାର ବଡି ବି ବହୁତ ସୁନ୍ଦର, ସପ୍ଟା ସାଙ୍ଗେ କାମ ହେଇଛେ, ଆଉ ବ୍ଲାକ୍ କଲରରେ ଅଛେ ଆପଣ, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ବହୁତ ହି ବଢ଼ିଆ ଲାଗ୍ବା ଡିଜାଇନଟା, ବହୁତ ହି ୟୁନିକ୍ ଲାଗ୍ବା ଶାଢ଼ୀଟା। ପୁରା ସୁନ୍ଦର କାମ ସାଙ୍ଗେ ଡିଜାଇନଟା ବନିଛେ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କାମ ମାନେ ହେଇଛେ ସବୁ ଶାଢ଼ୀର। କାମ ବି ଯେନ୍ତା, ତାର ଦାମ ବି ହେନ୍ତା। କାମ ଜାନିକିନା ଦାମ ହେ, ରେଟ୍ ମାନେ। ତ ଆଜିର୍ ଲାଗି ଏତ୍କି ଥାଉ, ନେକ୍ସଟ ଭିଡ଼ିଓରେ ଫେର୍ ନୂଆ କିଛି ଭିଡ଼ିଓ ଆନିକରି ଆସ୍ମା। ନମସ୍କାର।